ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର। ଦେଖୁନ୍ ଇଟା ମୁଇଁ କେନ୍ତା ସୁର୍ଷୋ ଜଗେଇଥିଲି, କେତେ ବଢ଼ିଆ ଗଛମାନେ ସବୁ ଉଠିଗଲାନ, ଦେଖିକରି ବହୁତ ଖୁସି ଲାଗୁଛେ। ମୋର୍ ଉଲି ଗଛ ବି ମୁଇଁ ଭିଡିଓରେ ଦେଖେଇଥିଲି। ଦେଖୁନ୍, ଉଲି ଗଛମାନେ ବି ହେଇଗଲାନ, ବଡ଼୍ ବଡ଼୍ ହେଇଛେ। ଆଉ ଧନିଆ ଆର୍ ପାଲଙ୍ଗ ଟିକେ ଲେଟ୍ ହଉଛେ, ବାକି ଇଟା ଦେଖିକରି ବହୁତ ଖୁସି ଲାଗୁଛେ। ନିଜେ କରିଥିଲେ ଟିକେ ଭଲ୍ ଲାଗ୍ସି। ଦେଖୁନ୍, ସୁର୍ଷୋ ବେଶୀ ବଢ଼ିଆ ହେଇଛେ। 4-5 ଦିନରେ ଏତ୍କି ବଢ଼ିଆ ହେଇଗଲା, ଗ୍ରୀନ୍ ଗ୍ରୀନ୍ ହେଇଛେ। ଆଉ ଇଟା ମୋର୍ ଘରର୍ ସୁର୍ଷୋ ଏକା ଆମେ ଥିଲା, ଯେନ୍ଟା ବ୍ୟବହାର୍ କରୁଥିମୁ, ହେଟା ବୁନି ଦେଇଥିଲି। ଆଉ ଦେଖମା ଚାଲୁନ୍, ପାଲଙ୍ଗ ଆର୍ ଧନିଆର କେନ୍ତା ହେଲାନ ଯେ, ବିଲେଇ କେନ୍ତା ପକେଇ ଦେଇଛେ ଯେ। ଦେଖୁନ୍, ଇଟା ଧନିଆ ଦେଇଥିଲି, ନାଇଁ ହେବାର୍, ଅତି ଛୋଟ୍ ଛୋଟ୍ ଅଛେ, ଦିଶବାର୍ ନି। ଦେଖୁନ୍, ଅତି ଛୋଟ୍ ଅଛେ। ଟିକେ ଟିକେ ଗଜା ଦେବାରେ ଲାଗିଛେ। ପାଲଙ୍ଗ କିନ୍ତୁ ଗଜା ଦେଇଦେଲାନ। ଦେଖୁନ୍, ଇଟା ଖତ୍ ମାଟ୍ ଟିକେ ଟିକେ ଦେଇ ଦେଇଛେଁ ତ ପାଲଙ୍ଗ ଶାଗ୍ ପୁରା ଟବ୍ରେ ହେଇଗଲାନ, ଏଥିରେ ବି ହେଲାନ। ଦେଖୁନ୍।